ମାଗୋ ମହାମାୟୀ ସାଗର ଦୁଲଣୀ, ମହାଲକ୍ଷ୍ମୀ ମା ବିଷ୍ଣୁ ପାଟରାଣୀ, ତୁମର୍ ପୂଜା ବିଧି ନାଇଁ ଜାନି ମା, ବିପଦ ଆପଦ ଥି ହେଇଥିବ ସାହା। ଆମର୍ ପୁରାଣ ଶାସ୍ତ୍ର ଥି କେତେ କଥାନି ଅଛେ। 33 କୋଟି ଦେବୀ ଦେବତା ସାଙ୍ଗେ ସେତ୍କି କଥାନି ଆର୍ ସେତ୍କି ପୂଜା ପରବ୍। ଆଜ୍ କଥା ହେମା ମା ଲକ୍ଷ୍ମୀଙ୍କର୍ ବିଷୟ ଥି। ମା ଲକ୍ଷ୍ମୀ ଧନର୍ ଦେବୀ ରୂପେ ପୂଜା ପାଏସନ୍। ଆମର୍ ପୁରାଣ ଶାସ୍ତ୍ର ହିସାବରେ ଦେବତା ଆର୍ ଅସୁରମାନେ ମିଶିକରି ସମୁଦ୍ର ମନ୍ଥନ କଲା ବେଲ୍କେ ମା ଲକ୍ଷ୍ମୀଙ୍କର ଆବିର୍ଭାବ ହେଇଥିଲା। ବରୁଣ ଦେବତାଙ୍କର ଝି ମା ଲକ୍ଷ୍ମୀ ଯେତେବେଲେ ବିଷ୍ଣୁ ଭଗବାନକେ ବିହା ହେଲେ, ତାଙ୍କର୍ ନାଁ ମହାଲକ୍ଷ୍ମୀ ହେଲା। ବିଷ୍ଣୁଙ୍କର ଘରଣୀ ହିସାବେ ମା ଲକ୍ଷ୍ମୀଙ୍କର ଦୁହି ପାଖେ ଯୁଡ଼େ ହାତୀ ଠିଆ ହେଇକିରି ସବୁବେଲେ ପାଏନ୍ ଢାଲୁଥିବାର ଦେଖାଯାଏସି। ହେଥିର୍ଲାଗି ମା'ଙ୍କର ନାଁ ଗଜଲକ୍ଷ୍ମୀ ବୋଲି କୁହାହେସି। ଖାଲି ହିନ୍ଦୁ ଧର୍ମ ନୁହେଁ, ବୁଦ୍ଧ ଧର୍ମର ଲୋକମାନେ ବି ମା ମହାଲକ୍ଷ୍ମୀଙ୍କର ପୂଜା କରସନ୍। ଗଜଲକ୍ଷ୍ମୀ ପୂଜା ଦିନେ ମା'ଙ୍କର ଆବିର୍ଭାବ ହେଇଥିଲା ବୋଲି ଦଶହରା ପୁନି ଦିନେ ମା'ଙ୍କର ଗଜଲକ୍ଷ୍ମୀ ସ୍ୱରୂପକେ ପୂଜା କରାଯାଏସି। ମା ଲକ୍ଷ୍ମୀଙ୍କର ପୂଜା କଲେ ଘରେ ଅଭାବ ଅସୁବିଧା ଦୂର ହେସି ଆର୍ ସୁଖ ଶାନ୍ତି ବଢ଼୍ସି। ଜୟ ମା ଗଜଲକ୍ଷ୍ମୀ।